ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ। ଆଶା କରୁଛେଁ ସବୁ ଲୋକ୍ ଭଲ୍ ନେ ଥିବ, ସବୁ ଲୋକ୍ ଖୁସି ନେ ଥିବ। ତ ଆଜିକା ଆସିଛୁ ଆମେ ଭବାନୀପାଟଣା, ତ ଫୁର୍ଲି ଝରନ୍ ବୁଲି ଯିବା ଲାଗି। ତ ମୋର୍ ସାଙ୍ଗେ ଦେଖୁଥିବ ଆମର ଖୈରୀ ଡୁମା ମନି, ଯେନ୍ କି ଇ ଲଗେ ଆସିକରି ଗୁପଚୁପ୍ ଖାଉଛନ୍। ଦେଖୁଛ, ଗୁପଚୁପ୍ ଖାଇବାର୍ ଯେତେକ୍ ଜୋସ୍ ତ ଦୁକାନ ବାଲା ନାଇଁ ଖାଇକିନା ସାଇଡ୍ ନେ ଖାଉଛନ୍। ତ ଏଛନକା ଆମେ ଫୁର୍ଲି ଝରନ୍ ବୁଲି ଯିମୁ ଗୁପଚୁପ୍ ଖାଇ ସାରଲେ। ଏଇଟା ଗୋଟେ ଜାଗା ନେ ଅଛୁଁ, ହେ ଆଡ଼କେ ଭାଗୀରଥି ପାର୍କ ଅଛେ, ରାସ୍ତା ଯିବାଟା। ପଲେଇଲୁ ନା ଭବାନୀପାଟଣା, ତାଙ୍କ ଘରନୁ ସେମାନକେ ଆନିକରି ଆସୁଛେ। ଆର୍ ହେଟା ତ ହେ ଆଡ଼କେ ଭାଗୀରଥି ପାର୍କ ଯିବା। ଆଉ ଏଇଟା ଇ ଡାଇରେକ୍ଟ ଯେନ୍ଟା ଯିବା, ଏଇଟା ଫୁର୍ଲି ଝରନ୍ ଯିବା। ଭିଉ ଦେଖ, ଭିଉ। ଏଛନକା ଦେଖୁଥ, ଗୁପଚୁପ୍ ଖୁଆଇଦେବେ ମନି। ପୁରା ମଜା। ସାଇଡ୍ ନେ ଗୁପଚୁପ୍ ଖାଇବାର୍ ଯେନ୍ ମଜା। ତ ଏଇଟା ଦେଖୁଥିବ, ସେ ଗୁପଚୁପ୍ ଖାଉଛେ। ଏଇଟା କେନ୍ତା ଷ୍ଟାଇଲ୍ ନେ ଅଲା ହେଇଛେ, ଝୋଲକେ। ଦେଶୀ ଯୁଗାଡ଼। ପୁରା ମସ୍ତ ଦେଖୁଥିବ, ଗୁପଚୁପଟା ପୁରା ବଢ଼ିଆ ଟେଷ୍ଟ ଲାଗୁଛେ। ଆଉ କାଣା କହେମି? ତ ଚାଲ, ତମ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ। ଫୁର୍ଲି ଝରନ୍‌କେ ପହଞ୍ଚିକିନା ଦେଖୁଛେ କାଣା ହଉଛେ ଯେ। ତ ଫାଇନାଲି ଦେଖୁଥିବ, ଏଇଟା ଆମେ ଫୁର୍ଲି ଝରନ୍ ୱାଟରଫଲ୍‌କେ ପହଞ୍ଚି ଗଲୁ। ତ ଇ ମାକଡ଼ି ଏନ୍ତା ମାକଡ଼ ମାନେ ଦେଖୁଛ କିନ୍ଦ୍ରି ବୁଲୁଛତ୍। ତ ଏଛନକା ଭିତରକେ ଯିମୁ, ଏଣ୍ଟ୍ରାନ୍ସ କରମୁ, ଟିକେଟ୍ ଫିକେଟ୍ କାଣା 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 ଲାଗବା ପଚରା ସଚରା, ଆଉ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆଗକେ ଦେଖମା କାଣା ହଉଛେ ଯେ। ତ ଫାଇନାଲି ଦେଖୁଥିବ, ଏଇଟା ଆମେ ଏଣ୍ଟର କଲୁ, ଯେନ୍ଟା କି ଆମେ ଟିକେଟ୍ କଲୁ। ତ ପର୍ ଟିକେଟ୍ ଆମକେ ପଡ଼ିଗଲା 20 ଟଙ୍କା। ତ ଦୁଇ ଲୋକକେ 40 ଟଙ୍କା, ଆର୍ ଗାଡ଼ିର 5 ଟଙ୍କା ନେଲେ, କାଏଁ ଯେନା ଗାଡ଼ି ବିଚେ ସେମାନେ ଜକ୍ସନ୍ କିନି। ତ ଆମର ସବୁ ଆଡ୍ରେସ୍ ଫାଡ୍ରେସ୍, ନାଁ, ଫେର୍ ଗାଡ଼ି ନମ୍ବର ଲେଖିକିନା ସବୁ ଆମକେ ଟିକେଟ୍ ଦେଇଦେଲେ ଆର୍ ଏଣ୍ଟ୍ରି କରିଦେଲେ ଭିତରକେ। ତ ଭିତରର ସିନ୍‌ଟା ଏନ୍ତା ହେଇଛେ, ଏନ୍ତା ପ୍ରକାର ପୁରା ପାହାଡ଼ ଭିତରେ ନା କିନି। ତ ଭବାନୀପାଟଣାରୁ ଆମକେ ପଡ଼ିଗଲା ବୋଲେ 16 କିଲୋମିଟର। ତ ସେନୁ ଆସ୍ଲୁ ଡାଇରେକ୍ଟ ଆମେ ସାଗଡ଼ା ପାର୍ କରିକିନା କର୍ଲାପାଟ ଜଙ୍ଗଲ ଭିତରେ ଭିତରେ, ଇଟା 1.5 କିଲୋମିଟର ଭିତରେ ଅଛେ ଆମର ଫୁର୍ଲି ଝରଣା। ରାସ୍ତାର ରାଇଟ୍ ସାଇଡ୍ ଆଡ଼କେ ଅଛେ ନା, ପୁରା ମସ୍ତ ଜାଗା ନା, ପୁରା ଜଙ୍ଗଲ ଭିତରେ। ଆର୍ ମସ୍ତ ପୁରା ଭିଉ ବଢ଼ିଆ ଅଛେ, ଜାଗାଟା ପୁରା ମସ୍ତ ଅଛେ, ସବୁଆଡ଼େ ପୁରା ନେଚର ବିୟୁଟି, ପୁରା ଗ୍ରିନେରୀ, ବୋଲେ ଯେନ୍ ନାଇଁ କହି ସକେ ନେଚୁରାଲ ବିୟୁଟି, ସେ ହିସାବ ନେ ଅଛେ। ତ ଇଟା ମନି ଆଗେ ଆଗେ ଯାଉଛନ୍, ମୁଇଁ ତାକର୍ ପଛେ ପଛେ ଯାଉଛେଁ। ଇଟା ପୁରା ତଲଘରା ଟାଇପ୍ ର ଅଛେ, ଯେନ୍ତା କି ପାର୍କ ଟାଇପ୍ ର ଯେନ୍ ନି କରିଛନ୍ କେଁ, ହେନ୍ତା ବି ଇ ୱାଟରଫଲ୍‌ଟା ପୁରା ପାର୍କ ଟାଇପ୍ ର ହେନ୍ତା ବନା ହେଇଛେ। ସବୁ ବସବା ଉଠବା ଜାଗା ମାନେ କରା ହେଇଛେ। ପୁରା ଗୁଟେ ଗୁଟେ ଜାଗା ନେ ପୁରା ମସ୍ତ କାମ୍ କରା ହେଇଛେ। ତ ତମେ ତ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆର୍ ବ୍ଲଗ୍‌କେ ଗୁଟେ ଲାଇକ୍, କମେଣ୍ଟ, ସେୟାର କର, ଆର୍ ଭିଡ଼ିଓଟା ଭଲ୍ ଲାଗୁଥିବା ବୋଲେ ସବସ୍କ୍ରାଇବ୍ ଜରୁର କର। ତ ଆମେ ଆଗକେ ଦେଖାମୁ କାଁ କାଣା କର୍ମୁ ଯେ କାଁ କାଣା ନାଇଁ। ତ ମଜା ତ ବହୁତ ଆସୁଛେ, ତମେ ବି କିଏ କିଏ ଆସିଛ ବୋଲେ କମେଣ୍ଟ କରିଦବ। ତ ଏଇଟା ଦେଖୁଥିବ, ଯେନ୍ତା ଭାଗୀରଥି ପାର୍କ ନେ ଯେନ୍ତା ନି ବନା ହେଇଛେ କି, ହେନ୍ତା ସିଷ୍ଟମ୍ କରା ହେଇଛେ। ଇଆଡ଼କେ ଦେଖୁଥିବ, ଆର୍ ଆଗକେ ସେଟା ନିକେ ସେ ଆଡ଼କେ ଫୁର୍ଲି ଝରନ୍ ଅଛେ, ବୋଲେ ଯେନ୍ ଝରଣାଟା, ୱାଟରଫଲ୍‌ଟା ଯେନ୍ଟା ନି କେଁ, ସେ ଆଡ଼କେ ଅଛେ। ତ ଏଥିନେ କାଁ କାଣା ମାନେ ଲେଖା ହେଇଛେ, ଆମେ ତ ହେତ୍କି ପଢୁନି, ତ ନାଇଁ ପଢିନା ଏଇଟା। ତ ଖାଲି ଆମକେ ଖାଲି ଭିଉ ଦେଖବାର୍ ଥିଲା, ଆରୁ ଯେନ୍ଟା କି ଭିଡ଼ିଓ ମାଧ୍ୟମରେ ଯେନ୍ଟା ଦେଖିଥିଲୁ, ସେଇ ହିସାବରେ ଫୁର୍ଲି ଝରନ୍‌ଟା ଦେଖବାର୍ ଥିଲା। ତ ଏଛନକେ ଏଇଟା ମନି ଆଗେ ଆଗେ ଯାଇଛନ୍, ମୁଇଁ ପଛେ ପଛେ। ଲୋକମାନେ ବି କମ୍ ଅଛନ୍, କାଏଁ ଯେନା ଭିଡ଼ ନାଇଁ ହେବାର୍ ତା। ତ ଟାଇମ୍ ତ ନାଇଁ ହେଇଥି, ହେଥିର୍ ଲାଗି କିଏ ବି ନାଇଁ ଆସିଥିତା। ତ କମ୍ କମ୍ ଥିଲେ, ଦୁଇ ଚାର୍ ଜଣ ଏନ୍ତା ଥିଲେ। ତ ଇଆଡ଼କେ ଦେଖ, ମାକଡ଼ି ଦୋଲି ଦେଖଲାକେ ସେ ଦୋଲି ଆଡ଼କେ ଧାଇଁଲାନ। ସେ ଦୋଲି ବସବା ଲାଗି ସେ ଆଗେ ଆଗେ ଏଇଟା ଦେଖୁଛ, ଏଇଟା ଦୋଲି ବସବା ଲାଗି। ଆଗକେ ଯଉଁ ତ ଆଗେ ୱାଟରଫଲ୍‌ଟା ଦେଖମା, ତା ବେଲାକେ ସେ ଭେଣିଆ ଆଗେ ଦୋଲି ବସି ଯାଉଛେ, ଦେଖୁଥିବ। ତ ସେ ଦୋଲି ନେ ବସଲା ଆର୍ ତାର୍ ଛୁଆ ବେଲର୍ କଥା ଟିକେ ସୋର୍ କଲା, ଆର୍ ହାଏ କରିଦେଉଛେ ମାକଡ଼ି। ଯେନ୍ତା କି ତାର୍ ସାଙ୍ଗସାଥି ମାନେ ବି ଇଆଡ଼େ ବୁଲି ବୁଲୁଛନ୍ ମାକଡ଼ି ମାନେ। ତ ଏଛନକା ସେ ତାକେ କହିଲେ କି ଯଉଁ ଆଗେ ଦେଖମା ତ ୱାଟରଫଲ୍, ତାପରେ ଜାଣା କରବାର୍ ଅଛେ କର୍ମା, ଭିଡ଼ିଓ, ଫଟୋ, ରିଲ୍ ଯାହା ଉଠାବାର୍ ଅଛେ ଉଠାମା। ତ ହେଥିର୍ ଲାଗି ଆଗେ ପହେଲା ଦେଖି ଯଉଁ ତା କେନ୍ କେନ୍ ନ କାଣା ଭିଉ ଅଛେ କେନ୍ତା ନାଇଁ। ତ ମସ୍ତ ଜାଗା ଅଛେ, ବଢ଼ିଆ ଲାଗଲା ମତେ। ତ କିଏ କିଏ ଆସିଛ ଯେ ସେମାନେ ବି କମେଣ୍ଟ କରିଦେବ। ତ ତମମାନକେ କେନ୍ତା ଜାଗା ଲାଗଲା? ତ ଇ ଜାଗାନେ ହାତୀ ଫାତୀ ମାନେ ବି ଆଇସି ପରେ, ହାତୀ, ବାଘ, ଭାଲୁ, ହରିଣ ଫରିଣ ଏନ୍ତା ବୋଲେ ଜଙ୍ଗଲ ଏରିଆ କିନି। ତ ଆଗକେ ଗଲେ 8 କିଲୋମିଟର କି 10 କିଲୋମିଟର ଗଲେ ହେଲୋ ପଏଣ୍ଟ ମିଲବା। ତ ସେନାକେ ନାଇଁ ଯାଇନା। ତ ଦେଖୁଥିବ ମସ୍ତ ପୁରା ଏଟା କାଁ କାଁ ଦୁକାନ ମାନେ। ତ ମତେ ବଢ଼ିଆ ଲାଗଲା ଇ ଲୋକର୍ ଯେନ୍ ଚେୟାର ଆର୍ ଯେନ୍ ଗଛ୍ ନି ଅଛେ କେଁ, ପୁରା ମସ୍ତ ଲାଗଲା। ଏଲା ଫଟୋ ଫଟୋ ହେଲୁଁ। ଓଃ, ଦେଖୁଥିବ ସେ ଚେୟାର ନେ ବସିଗଲା ନା, ହେତ୍କି ଉତରବାକେ ଥାକିଗଲା ଦେଖୁଥିବ ମାଖେଡ଼ିକେ। ତ ଏଛେନ୍କେ ଆର୍ ଯିମୁ, ଆର୍ ଫେର୍ ଅଛେ ତା ଆଗ୍କେ। ଦେଖୁଥିବ ମସ୍ତ ଜାଗା ଅଛେ, ବଢ଼ିଆ ଭିଉ ମସ୍ତ। ଯଦି କିଏ କିଏ ଦେଖୁଛ, ସେମାନଙ୍କୁ ଭଲ୍ ଲାଗୁଛେ ବୋଲେ କମେଣ୍ଟ କରିଦେଉଥିବ ହୋ, କେନ୍ କେନ୍ ଜାଗା ତମକେ ବଢ଼ିଆ ଲାଗୁଛେ ବୋଲିକିନା। ତ ଇଟା ଦେଖୁଥିବ I love Phurlijharan ବୋଲି ଲେଖା ଅଛେ, ଯେନ୍ଟା କି ଆମେ ଆସିଥିଲୁ ଯେନ୍ଟା ଦେଖବାର୍ ଲାଗି। ତ ଇଟା ଦୁଇ ଲୋକ୍ ଦେଖୁ ସେଲଫି ନେଇ କରିଦେନୁ। ତ କାଣା ଦେଖବ ତାରେ ମନି ଯେନ୍ ଖୁସି ଯେ ନି କହନ। ସେମାନେ ତ ଫାର୍ଷ୍ଟ ଟାଇମ୍, ମୁଇଁ ତ ଆସିଥିଲି ନା ବଲ ତ। ତ ସେମାନଙ୍କର ଫାର୍ଷ୍ଟ ଟାଇମ୍, ହେଥିର୍ ଲାଗି। ଦେଖୁଥିବ ଇଆଡ଼କେ ସିଢ଼ି ଉତରିକିନା ସିଆଡ଼କେ ୱାଟରଫଲ୍ଟା ଦେଖବାର୍ ଅଛେ। ତ ଦେଖୁଥିବ ଧୀରେ ଧୀରେ ସେମାନେ ଆଗେ ଯାଉଛନ୍ ଡରି ଡରିକିନା, ମୁଇଁ ତାକର୍ ପଛେ ପଛେ। ତ ମସ୍ତ ହିସାବନେ ଦେଖ ସିଆଡ଼କେ। ତ ଯେ ବି ଅଛେ ଦେଖି ଚାହିଁକିନା ତଲକେ ଉତରବ, କାଏଁ ନା ସିଢ଼ି ସୁଢ଼ାନୁ ସରଲି ସୁରଲା ହେଇଠି ପଡ଼ଲେ ଅସୁବିଧା ହେଇଯିବା। ଗୋଡ଼ ହାତ ଭାଙ୍ଗବାର ସମ୍ଭାବନା ବି ଅଛେ ଆର୍ କିଛି ନି କହେ ନା ହୋ। ତେଲେ ଆରାମସେ ଇଟା ଧରି, ଇଟା ହାତ ଧରିକିନା ମାନେ ଉତରୁଛେ। ମୁଇଁ ବି ତ ମକେ ବି ହାଇଟ୍କେ ଟିକେ ଡର୍ ଲାଗ୍ସି। ହେଥିର୍ ଲାଗି ଗୋଟେ ଜିନିଷଟା ଦେଖି ଯାଇଛୁ ତ ଦେଖବାର୍ ଲାଗି ଏକା ଚେଷ୍ଟା କର୍ମୁ କିନି। ତ ହେଥିର୍ ଲାଗି ଇଟା ଦେଖି ବେଲେ ଭଲ୍ ଲାଗଲା ହୋ। ଦେଖ ସିଆଡ଼କେ ୱାଟରଫଲ୍ ଅଛେ, ଲୋକମାନେ କେତେଟା ଭିଡ଼ ଅଛନ୍। ବେଶୀ ନାଇଁ, ଦୁଇ ଚାରି ଜଣ ଅଛନ୍। ପଛକେ ଦେଖୁଥିବ କେନ୍ତା ଭିଡ଼ ହେବେ ଯେ। ଆର୍ ଭଏସ୍ ଓଭର୍ ଦେବାର୍ କାରଣ କାଣା କି ବୋଇଲେ କ୍ଲିୟରିଟି ହିସାବନେ ମୁଇଁ ଭଏସ୍ ଓଭର୍ ଟିକେ ଭଲ୍ କରିଦେସି, ମକେ ଲାଜ୍ ଲାଗ୍ସି ଲୋକର୍ ସାମ୍ନାନେ ଭ୍ଲଗ୍ କରବାର୍ ଲାଗି। ଏବେ ଟିକେ ଧୀରେ ଧୀରେ ଏକ୍ସପିରିଏନ୍ସ ହଉଛେ ନା, ହେଥିର୍ ଲାଗି ଏବେ ଭଲ୍ କିନା ଭ୍ଲଗ୍ କର୍ମା, ଭ୍ଲଗ୍ ସୁଟିଂ କର୍ମା, ରିଲ୍ସ ବନାମା। ତ ଇ ଜାଗାକେ ଏନ୍ତା ଜାଗା ମାନକେ ଆଇଲେ ଦେଖୁଥିବ କେନ୍ତା ସିଢ଼ି ଚଢ଼ବାକେ ପଡୁଛେ ଦେଖ, କେନ୍ତା ତଲକେ ଉତରବାକେ ପଡୁଛେ ଦେଖ ତ। ତ ମସ୍ତ ହେଇଛେ ଜାଗାଟା, ପୁରା ବଢ଼ିଆ ବ୍ୟୁଟିଫୁଲ୍ ନେଚର୍ ଟାଇପର, ନେଚୁରାଲ୍ ପୁରା ନା, ନେଚୁରାଲ୍ ପୁରା ମସ୍ତ ବ୍ୟୁଟି ଅଛେ ପୁରା ଭରି ଭରି କରି। ଭାଗୀରଥି ପାର୍କରୁ ତ ବେଟର୍ ଅଛେ ଫୁର୍ଲି ଝରନ୍। ତ ମୁଇଁ ତ ହରବର ନା ଉତରି ଦଉଛେ, ମକେ ଜଲ୍ଦି ଦେଖବାର୍ ଅଛେ। ତ ମନି ଆରାମସେ ଉତରୁଛନ୍, ସେମାନେ କଲେ କଲେ ଉତରୁଛନ୍, ଡର୍ ଲାଗୁଛେ ସେମାନକେ। ଇଟା ଫିର୍ ଆର୍ ଦେଖ, ଆର୍ ତଲକେ ଯିବାକେ ପଡୁଛେ। ତ ଅଧା ଲୋକ୍ ତ ଫଟୋ ଫୁଟା ଶାଢ଼ୀ ଇଟା ବେଲେ କାଢ଼ି ହେଇକିନା ପଲେଇ ଆଇଲେ ନା। ଆରୁ ଏଛେନ୍କା ଆର୍ ଫିର୍ ତଲକେ ଯିବାକେ ପଡବା। ଦେଖନୁ, ଯେତେ ତଲେ ଅଛେ ସେ ୱାଟରଫଲ୍ଟା ଯେ। ତ ଚାଲ ଦେଖମା ୱାଟରଫଲ୍ ପାଖକେ ପହଞ୍ଚିକିନା ଆରୁ ତାର୍ ଭିଉଟା ଚେକ୍ କର୍ମା। ତମକେ କେନ୍ତା ଲାଗୁଛେ ଭ୍ଲଗ୍ଟା? ଭ୍ଲଗ୍ଟା ଭଲ୍ ଲାଗୁଥିବା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଆରୁ ଏନ୍ତା ନ୍ୟୁ ନ୍ୟୁ ଭ୍ଲଗ୍ ଦେଖବାର୍ ଲାଗି ଆମକେ କମେଣ୍ଟ କରିଦେବ। ଆରୁ ଜଲ୍ଦି ଜଲ୍ଦି ଆମର 1K subscriber ପୁରେଇ ଦିଅ, ତ ଏନ୍ତା ନୂଆ ନୂଆ ଟ୍ରାଭେଲ୍ ଭ୍ଲଗ୍ ତମକେ ମିଲବା। ଆର୍ ଚେଷ୍ଟା କର୍ମୁ କି ତମକେ ବଢ଼ିଆ ବଢ଼ିଆ ଭିଡ଼ିଓ ଦେବାର୍ ଲାଗି, ଯେନ୍ଟା କି ତମେ ଖୁସି ହେବ ସେ ଭିଡ଼ିଓ ଦେଖିକିନା। ତ ଏଛେନ୍କା ଦେଖୁଥିବ ଏଇଟା ଯେନ୍ ଆମର ଶିବ ମହାପ୍ରଭୁ, ତ ସୋମବାର, ଜୟ ଶିବ ଶମ୍ଭୁ। ତ ଇଆଡ଼କେ ଦେଖୁଥିବ ଅଧା ଲୋକ୍ ଫଟୋ କାଢ଼ି ଅଛନ୍, ଭିଡ଼ିଓ କାଢ଼ି ଅଛନ୍। ତ ଫାଇନାଲି ଦେଖୁଥିବ ଆମର ୱାଟରଫଲ୍ଟା ପହଞ୍ଚି ଗଲୁ, ଯେନ୍ଟା ଆମେ ଦେଖବାର୍ ଲାଗି ଆସିଥିଲୁ, ସେ ଜିନିଷଟା ଦେଖବାର୍ ଲାଗି ଏଇଟା ଦେଖୁଛ। ତ ଅଧା ଲୋକ୍ ତ ଏଇଟା ଫଟୋ ଫୁଟା କାଢ଼ି ଅଛନ୍ ବଲ, ଲଭର୍ସ ମାନଙ୍କର ଲାଗି ବଢ଼ିଆ ଅଛେ ଏରିଆଟା। ତ ମସ୍ତ ଅଛେ ୱାଟରଫଲ୍ଟା, ବଢ଼ିଆ ଲାଗଲା ମତେ। ତମକେ କେନ୍ତା ଲାଗଲା କମେଣ୍ଟ ନେ ଜଣାବ। ଆର୍ ଇଆଡ଼କେ ଯେନ୍ ୱାଟରଫଲ୍ର ପାଏନ୍ ଯେନ୍ଟା ନେଇ ଯାଉଛେ କେଁ, ଇଟା ସିଆଡ଼କେ ଯାଉଛି। ତ ମସ୍ତ ଅଛେ ୱାଟରଫଲ୍ଟା। ଇଆଡ଼କେ ତ ମନି ତାକର କାଣା ମାନେ ସେଲଫି ଟିକେ ନଉ ବାଲାକେ, ଓଃ, କାଣା ଦେଖବ, ଯେନ୍ ଖୁସି ଯେ ନି କହନା ବିଚରି। ତ ଚାଲ ତମେ ଭ୍ଲଗ୍ ନେ କଣ୍ଟିନ୍ୟୁ ରହ, ଭ୍ଲଗ୍ଟା ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଆଗକେ ଦେଖମା କାଣା ହଉଛେ। ତ ଫାଇନାଲି ହେନ୍ତା ଫଟୋ ଫୁଟା ହେଇ ସାରଲୁ। ଫଟୋ ଫୁଟା ହେଇକିନା ଏଛନକା ସିଢ଼ି ଚଘି ଚଘି ମନିର ତ ହାଲତ ଖରାପ ଅଛେ ସିଢ଼ି ଚଘବାତି। ତ ହେଥିର୍ ଲାଗି ଇଟା ଯାଉଛୁ ସିଢ଼ି ଚଘି ଚଘି। ହେନା ତ ବହୁତ ଫଟୋ ଭିଡ଼ିଓ ହେଇ ସାରଲୁ ନା। ଏଛନକା ଉପରକେ ଯିମୁ, ହେନେ ରିଲ୍ ଫିଲ୍ ଫଟୋ ଭିଡ଼ିଓ ବନାମୁ। ଆର୍ ଦେଖମା କାଁ କାଣା ମାନେ ଭିଉ ଆସୁଛେ, କାଁ କାଣା ନାଇଁ। ପୁରା ଜବର ସିନ୍ ଦେଖ, ପୁରା ଖତରନାକ ଲାଗୁଛେ। ବହୁତ ଲୋକ୍ ବୁଲି ଆସୁଛନ୍। ଯେ ଯଦି ବୁଲି ବୁଲା ଆଇଛ, ମତେ କମେଣ୍ଟ କରବ। ଆର୍ ଯେ ନି ବୁଲି ଆଲାର ବି ଥରେ ବୁଲି ଆବ, ପୁରା ମସ୍ତ ଲାଗ୍ବା। ସିଆଡ଼କେ ଫିର୍ କାଣା ଅଛେ ତା ଯେ ଗଲେ ଜାନି ହେତା, ମାତ୍ର ନାଇଁ ଯାଉଁ। ବୋଲେ ମନିକେ ବି ଟିକେ ଭଲ୍ ନାଇଁ ଲାଗ୍ବା ହେଥିର୍ ଲାଗି। ତ ଚାଲ, ଏଛନକା ଉପରକେ ଯିସୁଁ, ଉପରେ କାଁ କାଣା ହଉଛେ ତମ ଭ୍ଲଗ୍ ନେ କଣ୍ଟିନ୍ୟୁ ଦେଖମା, ରିଲ୍ ଫିଲ୍ ଗୋଟେ ବନାମା, ଆର୍ ସବୁ ପୋଷ୍ଟ କର୍ମା ଆଜି। ତ ଚାଲ, ଭ୍ଲଗ୍ ନେ କଣ୍ଟିନ୍ୟୁ, ଆଗକେ ଦେଖମା କାଣା ହଉଛେ। ତ ଫାଇନାଲି ଦେଖୁଥିବ, ଇ ଜାଗାନୁ ପାଏନ୍ ବୋହିକିନା ଯେନ୍ ଝରନା ଟାଇପ୍ ନୁ ହେନୁ ପଡୁଛେ ନି କେଁ, ତ ଇଟା ତ ତମକେ କି ଭିଡିଓ ନେ ନାଇଁ ଦେଖିଥିବା। ତ ମୁଇଁ ତ ଦେଖଉଛେଁ, ଇଟା ଦେଖ, ଇ ଲୋକନ୍ ଏକା ଫୁର୍ଲି ଝରନାଟା ଷ୍ଟାର୍ଟିଂ ହଉଛେ, ଯେନ୍ ଉପରୁ ପାଏନ୍ ବୋହିକିନା ଡଙ୍ଗର ଉପରୁ। ତ ମସ୍ତ ଇଆଡ଼କେ ବି ଭିଉ ବି ଜବର ଅଛେ, ଦେଖୁଥିବ, ମସ୍ତ, ପୁରା ମସ୍ତ ଭିଉ। ଦେଖ ଡଙ୍ଗର ପୁରା ଚାରିକୁତି ଖାଲି ଜଙ୍ଗଲ ଆର୍ ଡଙ୍ଗର ନା ପୁରା। ନାଇଁ ଡଙ୍ଗର ବେଲେ ପାହାଡ଼, ଆମର କଳାହାଣ୍ଡିଆ ନା ଡଙ୍ଗର ବଲସୁଁ। ତମର ଏରିଆ ନା କାଁ କାଁ ବଲସ ଯେ, ଜଙ୍ଗଲ ଏରିଆ କାଁ ଯେ ନା, ଦେଖୁଥିବ କର୍ଲାପାଟ ଏରିଆ। ତ ଇନୁ ଡାଇରେକ୍ଟ ସେଟା ୱାଟରଫଲ୍ ସେନ ପଡୁଛେ, ଦେଖୁଥିବ, ମସ୍ତ ଖତରନାକ ଭିଉ ଅଛେ, ଦେଖୁଥିବ। ଆର୍ କାଣା କହେମି ତା, ପୁରା ମସ୍ତ ଭିଉ ଅଛେ। ଆସ ଭିଜିଟ୍ କର, ତମକେ ବି ମଜା ଲାଗ୍ବା, ଆମକେ ବି ମଜା ଲାଗ୍ବା। ଆର୍ କମେଣ୍ଟ କର, ବଢ଼ିଆ ଜାଗା ଏ, ସବୁ ଲୋକ୍ ଭିଜିଟ୍ କର, ଆସ। ଆଉ ତ ତମ ବ୍ଲଗ୍ ନ କଣ୍ଟିନ୍ୟୁ ରହ, ଆଖେର୍ ତକ୍ କାଣା ଅଛି। ବୁଲି ବୁଲା ସାରଲୁ, ଆଉ ଏଛନକା ଇଟା ଯାଉଛୁ। ତ ମନି ଯାଉଛନ୍, ତ ସେମାନଙ୍କର ମିତ୍ନୀ ଗୋଟେ ସଙ୍ଗେ ଆଜି ଇଣ୍ଟରଭ୍ୟୁ ନେମା। ତ ସେମାନଙ୍କର ମିତ୍ନୀ, ତ ଶୁନ ନ, ଶୁନ ନ, ଓ ଭାଇ ସାହେବ, ଭାଇ ସାହେବ, ଓ ଭାଇ ସାହେବ, ରୁକ, ରୁକ, ରୁକ। ଓ ଭାଇ ସାହେବ, କାଇଁ ଯାଉଛ? ଓଇ, ଓଇ। ହଁ, ଏବାର ଟିକେ ଦେଖ ତ। ନାଇଁ ନା, ନାଇଁ କଥା ହେ ବୋଲଛେ, ମନି ପଲେଇ ଗଲା କି। ତ ଏଛନକା ଏବେ ଆମ ଘରକେ ଯିମା। ତ ବ୍ଲଗ୍ ନ କଣ୍ଟିନ୍ୟୁ ରୁହ, ଆଗକେ ଦେଖମା କାଣା ହଉଛେ ଯେ। ପୁରା ମସ୍ତ ଫୁଲ୍ ଏନ୍ଜୟ ଲାଗଲା। ଆର୍ ଭିଡିଓଟାକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦିଅ। ତ ଚାଲ ଦେଖମା ଆଗକେ କାଣା ହଉଛେ ଯେ। ତ ଫାଇନାଲି ଦେଖୁଥିବ, ଏଇଟା ଆମେ ଘରକେ ଗଲା ବେଲକେ ଏଇଟା ବର୍ଷା ହେଇଗଲା ଭବାନୀପାଟଣା ଆଡ଼କେ। ତ ବେଶୀ ବର୍ଷା ହଉଛେ ଆର୍ ତ ଆମେ ଏଇଟା ରାସ୍ତା ନା ଆମକେ ବୁଲବାକେ ପଡ଼ବା, କାଏଁ ନା ବେଶୀ ଖୁବ୍ ବର୍ଷା ହଉଛେ। ତ କେନ୍ କେନ୍ ଏରିଆ ନା ବେଶୀ ବର୍ଷା ହଉଛେ, କମେଣ୍ଟ ନ ଜଣାବ, ମତେ କହେବ। ତ ଏଛେନ୍ ଏଠି ଅଟକମୁ, ତାପରେ ଘରକେ ବୁଲାମୁ। ମାର୍କେଟ ତ ବହୁତ ଫୁଲ୍। ତ ଚାଲ, ତମେ ବ୍ଲଗ୍ ନ କଣ୍ଟିନ୍ୟୁ ରୁହ, ବ୍ଲଗ୍ଟା ଭଲ ଲାଗୁଥିଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ତ ଫାଇନାଲି ଆମେ ଘରକେ ଆସ୍ଲୁ। ତ ଆସ୍ଲା ବାଟେ ଆର୍ ଫେର୍ ବର୍ଷା ହେଲା, ତ ଭିଜି ଭୁଜା ଗଲୁ, ଫେର୍ ଆସ୍ଲୁ, ଆର୍ ଫେର୍ ଭିଜି ଗଲୁ। ତ ବେଶୀ ଭିଜି ଗଲା, ଘରକେ ପଲେଇ ଆଇଲୁ, ତ ଭିଡିଓ ବି କରି ନି ପାରେ ନା। ଆସ୍ଲୁ, ଫେର୍ ରେଷ୍ଟ ଫେଷ୍ଟ କଲୁ, ଡ୍ରେସ୍ ପତର୍ ହେଲୁ, ଖାନା ପିନା ଖାଇଲୁ, ଆର୍ ଫେର୍ ରେଷ୍ଟ କରଛୁଁ। ତ ଆଜିର୍ ବ୍ଲଗ୍ଟା କେନ୍ତା ଲାଗଲା କମେଣ୍ଟ ନେ ଜଣାବ, ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ୍ କରିଦେବ। ଆର୍ ଯେ ଯେ ନୂଆ ଦେଖୁଛ ସେ ବି ସବସ୍କ୍ରାଇବ୍ କରିଦେବ। ତ କାଏଁ ଜାନା ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ତୁମକେ ସବସ୍କ୍ରାଇବ୍ ଜରୁର କରବାକେ ପଡ଼ବା। ତ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ସବସ୍କ୍ରାଇବ୍ ଟେ ଜରୁର କର। ତ ଆଜି ଲାଗି bye, good night, see you, ଫେର୍ ସେ ଦେଖାମା ଆର୍ ଗୁଟେ ବ୍ଲଗ୍ ନେ।